ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ, ଭବ ତୁମେ। ପ୍ରଭୁ ଦଧିବାମନକୁ ମୋର୍ ଜୁହାର। ମୋର୍ ସୌଭାଗ୍ୟ ଏ ଯେ ଭଟଲି ମାଟିକେ ମୁଇଁ ଆଏଜ୍ କବି ସମ୍ମିଳନୀକେ ଆସିଛେଁ, ଆଉ ପ୍ରଭୁ ମତେ ଏତ୍କି ତକ୍ ଆନିଛନ୍, ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ, ପ୍ରଭୁଙ୍କୁ ନତମସ୍ତକ ହେଇ ଜୁହାର କରୁଛେଁ। ମଚାନ ଉପରେ ବସିଥିବା ମୋର୍ ଗୁରୁଜନ ସମସ୍ତଙ୍କୁ ମୋର୍ ଜୁହାର, ଯେନ୍ମାନେ ବଡ଼ ଅଛନ୍, ସାନମାନଙ୍କୁ ଆଶୀର୍ବାଦ ଦଉଛେଁ। ସାମନାନୁ ବସିଥିବା ସବୁ ଭଦ୍ର ବ୍ୟକ୍ତି ଯେତେ ଅଛନ୍, ବଡ଼ ବଡ଼ଖା, ସମସ୍ତଙ୍କୁ ମୁଡ଼ିଆ ମାରୁଛେଁ, ଛୋଟମାନଙ୍କୁ ଆଶୀର୍ବାଦଟେ ଦଉଛେଁ। ମୁନିରାମ ଇହାଦେ କମିଟି ଆଡ଼ୁ ନିର୍ଦ୍ଦେଶ ଆଇଛେ ବୋଲିଛନ୍, ମୁଇଁ ଲାଷ୍ଟ ଆଡ଼ର ବ୍ୟାଟ୍ସମ୍ୟାନ୍ ବାଗି ଆଇଛେଁ। ଦୁଇଟା ବଲ୍ ଅଛେ, 10-12 ରନ୍ ଅଛେ, ଯେନ୍ଟା ମାରମି ମାରମି, ଆଉଟ୍ ହେମି ହେମି। ହଁ। ବେଲେ ଗୁଟେ ଜିନିଷ କହୁଥିଲେ, ମୁନିରାମ ପନିପରିବାର କଥା କହୁଥିଲେ, ପୁଟଲ ମତେ ବୋଇଥିଲେ, ସିଆଡ଼େ କୁନ୍ଦ୍ରୁ ବୋଇଥିଲେ, ଜଣେକେ ଝୁନଗା ବୋଇଥିଲେ, ଜଣେକେ ମାଖନ ବୋଇଥିଲେ। ତ ମୁନିରାମ ଯେହେତୁ ସଂଯୋଜନା କରୁଛନ୍, ସେ ଏନ୍ତା ଗୁଟେ ପରିବା ଏ କି ସବୁଥି ମିଶସି, ମାଖନ ଥି ମିଶବା, ଝୁନଗା ଥି ମିଶବା, ଆଲୁ ଥି ମିଶବା, ସେ ପୁଟଲ ଥି ମିଶବା, ସେଟା ହଉଛେ ଆଲୁ। ମୁନିରାମ ବାବୁ ଆମର ଆଲୁ ଆନ୍, ସବୁଙ୍କର ସାଙ୍ଗେ ମିଶିକରି ଅଛନ୍, ଆଲୁ ସବୁଥି ମିଶସି। ଆର୍ ଗୁଟେ କଥା କହେମି ମୁନିରାମ ଉପରେ, ସେ ମନ କହୁଥିଲେ ଡାକ୍ତର ଗୁଟେ ପ୍ରେସକ୍ରିପସନ ଦେଖେଇ ନେଇଥିଲେ, ଗୁଟେ ଔଷଧ ଲେଖା ହେଇଥିଲା, ଗୁଟେ ସବୁଆଡ଼େ ଖୋଜୁଥିଲେ, କାହିଁ ନାଇଁ ପାଇଲେ। ମୁଇଁ ବି ଏଟା ଶୁନିଥିଲି ଯେ ମୁନିରାମକେ ଡାକ୍ତର, ସର୍ଜରୀ ଡାକ୍ତର ନିକେ ଦେଖେଇ ଯାଇଥିଲେ ଯେ ମୁନିରାମକେ ଝାଡ଼ା ଭଲ୍ ନାଇଁ ହଉଥି, ପାଇଲ୍ସ ହେଇଥିଲା ବାଗିର୍ ଲାଗୁଛେ, ସର୍ଜରୀ ଡାକ୍ତର ନିକେ ଦେଖେଇ ଯାଇଥିଲେ। ବୋଇଲେ ସେନକେ ଦେଖେଇ ଗଲେ, ବୋଇଲେ ଡାକ୍ତରକେ କହେଲେ, ଆଜ୍ଞା, ଝାଡ଼ା ଜୁଡ଼ି ଟିକେ ଭଲ୍ ନାଇଁ ହେବାର୍, ସଫା ନାଇଁ ହେବାର୍, ଆଉ ମଝି ମଝି ନ ଟିକେ ରକତ ପଡୁଛେ ବି ଝାଡ଼ା ଗଲା ବେଲେ। ତ ଡାକ୍ତର ଡାଉଟ କଲେ ପାଇଲ୍ସ ହେଇଥିବା ବୋଲି। ତ ପଚରେ ପୁଚରା କରି ସବୁ ବୁଝିଲେ, ଆଉ ଉଷୋ ଉଷା ସବୁ ଲେଖିନେଲେ। ଆର୍ ବୋଇଲେ ଝାଡ଼ା ଯଦି କ୍ଲିୟର ନାଇଁ ହେବା ବେଲେ ଗୁଟେ କାମ କର, ଭାଙ୍ଗ ଭୁଙ୍ଗି ଖାଏସ ଭାଲ ବୋଇଲେ। ନାଇଁ ଆଜ୍ଞା, ମୁଇଁ ନାଇଁ ଖାଏଁ ବୋଇଲେ। ବୋଇଲେ ଠିକ୍ ଅଛେ ସିନେ, ଗୁଡ଼ାଖୁ ଗୁଡ଼ାଖା ଟିକେ ରେତବ ବୋଇଲେ, ଝାଡ଼ାଟା କ୍ଲିୟର ହେବା ବୋଇଲେ। ବୋଇଲେ ପ୍ରେସକ୍ରିପସନ ସବୁ ଲେଖିଦେଲେ, ମୁନିରାମ ଗଲେ ପଲାଲେ। ଆର୍ 7 ଦିନ ପରେ ଡାକ୍ତର ଆଇବ ବୋଲି କହିଥିଲେ। 7 ଦିନ କାଣା ହେତା, 4 ଦିନ ଉତାରୁ ମୁନିରାମ ଡାକ୍ତର ନିକେ ହାଜର। ଆଜ୍ଞା, କାଣା ଲେଖିଛନ୍ କି ଜାନେ କୁହା, ମତେ ଗୁଟେ ଜିନିଷଟେ କହିଲେ, ଔଷଧ ଖାଇଲି, କେନ୍ସି ଆଡୁ ନାଇଁ ଛାଡ଼ଲା, ସବୁ ଠିକ୍ ହେଇଯିବା ବୋଇଲେ ଯେ, ଗୁଡ଼ାଖୁ ରେତଲି ଝାଡ଼ା ହେବା ବୋଲି କହିଲେ, ଗୁଡ଼ାଖୁ ଭିତରେ ରେତଲି, ଝାଡ଼ା ଝୁଡ଼ି କିଛି ନାଇଁ ହେଲା, ଉଲ୍ଟା ଦେଖିଲି ଯେ ସବୁଆଡ଼େ ପଛଆଡ଼େ ଭର ଭରେଇ ଯାଇଛି। ବୋଇଲେ ଡାକ୍ତର ବୋଇଲେ, ହଁ, ତୁମକୁ ତ ଗୁଡ଼ାଖୁ ରେତବାର୍ ଲାଗି କହିଲି, କେନ୍ତା କଲେ ଝାଡ଼ା ଝୁଡ଼ି କ୍ଲିୟର ନାଇଁ ହେଲା? ବୋଇଲେ ମୁନିରାମ ବୋଇଲେ, ହଁ ଆଜ୍ଞା, ତ ରେତବାର୍ ଲାଗି କହିଲେ, ପଛଆଡ଼େ ଦେଇଛେ ରେତି ସବୁଆଡ଼େ। ବୋଇଲେ ଭର ଭରେଇ ନାଇଁ ଯିବା ଘା ଆଜ୍ଞା, ଗୁଡ଼ାଖୁ ନାଇଁ ରେତବାର୍ ଲାଗି କହିଛନ୍, ମୁନିରାମ ତ ମାନେ ପାଇଲ୍ସ ହେଇଛେ, ପଛଆଡ଼େ ରେତି ଦେଇଛନ୍। ଭର ଭରାବା କି ନି ହୋ ଆଜ୍ଞା, କହ ତ? ଏନ୍ତା ସେ ମୁନିରାମ ମାଷ୍ଟର ବହୁତ ଚାଲାକ ନିଜକେ ଭାବସନ୍, ଏନ୍ତା କରୁଛନ୍ ମାଷ୍ଟରିଆ ଲୋକ। ଠିକ୍ ଅଛେ, ରହୁଛେ, କବିତାକେ ଆସମି ଇହାଦେ। ମୋର୍ କବିତାର ଶୀର୍ଷକ ହେଲା ଲଢ଼େଇ ବିଲେଇ। ମୁଇଁ ନଦ୍ ଛୁଆ ଆଜ୍ଞା, ଚାରିଆଡ଼େ ମୋର୍ ନଦୀ, ଚାରିଆଡ଼େ ପାନି ଅଛେ, ମଝାନ ଟାପୁ ଭିତରେ ମୋର୍ ଘରେ ଛୋଟା ଗାଁ ଅଛେ। ତ ନଦଖଣି ଉପରେ ଗୁଟେ କଥାଟେ, କବିତାଟେ ଲେଖିଛେଁ, ହେ ଉପରେ ଲଲେଇ ବିଲେଇ। କବିତାଟା ଆରମ୍ଭ କରୁଛେଁ। ବରଷା ଦିନ ଉତରୁ ପାଇଥିଲି ଗୁଟେ 2 କେଜିଆ ରୁହି। ଘରକେ ଆନଲି, ଖର ଖର କାଟି ସଫା କରି ବାଛି ଧୁଇ। ବାବୁର ମାନକେ ଧରେଇ ନେଇ କହିଲି ମସଲା ବାଟ, ଠିକ୍ ମତିରେ ଝୋଲ କରବୁ ଯେନ୍ତା ନାଇଁ ବିଗିଡ଼ବା ପାଗ, ଯେନ୍ତା ନାଇଁ ବିଗିଡ଼ବା ପାଗ। ତର ତର ହେଇ ନଦକେ ଗାଧି ଗଲି ମୁଇଁ ବାରି, ଝୁରି ଖାଇବାର୍ କେ ଟକ୍ ଟକଉଛେ ମନ୍, ଆଜ୍ ଉଡ଼ବା ପଖାଲ ଦୁଇ ଚାର ଖୁରି, ଆଜ୍ ଉଡ଼ବା ପଖାଲ ଦୁଇ ଚାର ଖୁରି। ତ ସିଧା ନଦକେ ଗାଧି ଗଲି, ନଦକେ ଗାଧି ଗୁଧା କରି ତରତରା ତରତରା ଆଇଲି, ଆର୍ ରାପି କରି କିଛି ନାଇଁ, ସିଧା ରନ୍ଧା ଘରକେ ଯାଇ ଢୁକଲି। ରନ୍ଧା ଘରକେ ଯାଇ ଦେଖିଲି, ଲାଇନ୍ ମୁଡ ଖାଲି ମେଲା ମେଲା ଦିଶୁଛେ କରେଇ। ବାବୁର ମାକେ ପଚରାଲି, ବାକି କାହିଁ ଗଲା? କବାଟ ଖୁଲୁଥାଇ ବାବୁର ମା କହେଲା, ଖାଇ ନେଇଥିବା ଦେଖ ବିଲେଇ, ଖାଇ ନେଇଥିବା ଦେଖ ବିଲେଇ। ରାଗା ତରି କରି ଖୁଜଲି ବିଲେଇକେ, ଦେମି ଦୁଇ ଚାର ପାହାର, କେନ୍ ଭିତରେ ଲୁକିଛୁ ଦେଖିମି, ଘାଏ ଟିକେ ତୁଇ ବାହାର। ଖୁଡ ଖୁଡ ଶବଦ ପାଇଲି ଯେନ୍ତା ନର୍ଦ୍ଦିଲି ଶୁଇଲା ଘରକେ। ଖୁଡ ଖୁଡ ଶବଦ ପାଇଲି ଯେନ୍ତା ନର୍ଦ୍ଦିଲି ଶୁଇଲା ଘରକେ। ପାହାକେ, କଲେ କଲେ ପକେଇ ପାହାକେ। ଧଡ଼ା କରି ଯେନ୍ତା ଖୋଲି ନେଲି କବାଟ, କାହିଁର ଥିତା ବିଲେଇ। ଧଡ଼ା କରି ଯେନ୍ତା ଖୋଲି ନେଲି କବାଟ, କାହିଁର ଥିତା ବିଲେଇ। ଯେନ୍ଟା ଦେଖିଲି କାବା ହେଇଗଲି, ମୋର୍ ମୁଡ୍ ଗଲା ଚକରେଇ, ମୋର୍ ମୁଡ୍ ଗଲା ଚକରେଇ, ମୋର୍ ମୁଡ୍ ଗଲା ଚକରେଇ। ପଛାର କରି ଛୁରୀ ଘିଚୁଛେ ପୁତାର ଥାଲି ଥି ଥାଲିଏ ନେଇ। ପଛାର କରି ଛୁରୀ ଘିଚୁଛେ ପୁତାର ଥାଲି ଥି ଥାଲିଏ ନେଇ। ସେ ଖାନା ବାଲି ଆର୍ କେହେ ନୁହେଁ ସେ, ସେଟା ମୋର୍ ମାଏଝି ଲଲେଇ, ସେଟା ମୋର୍ ମାଏଝି ଲଲେଇ, ସେଟା ମୋର୍ ମାଏଝି ଲଲେଇ। ଆଉ ଗୁଟେ କବିତା କହୁଛେଁ। ଚାକିରିକେ ମୋର୍ 2 ବରଷ ଯେନ୍ତା ପୁରଲା, ମୋର୍ ଲାଗି ଟୁକେଲ୍ ଦେଖା ମୂଲ ହେଲା। ଚାକିରିକେ ମୋର୍ 2 ବରଷ ଯେନ୍ତା ପୁରଲା, ମୋର୍ ଲାଗି ଟୁକେଲ୍ ଦେଖା ମୂଲ ହେଲା। ପହେଲା ଟୁକେଲ୍ ଦେଖି ଯାଇଥିଲି ଫଟୋ ଥି ସୁନ୍ଦରୀ ଦେଖି, ପହେଲା ଟୁକେଲ୍ ଦେଖି ଯାଇଥିଲି ଫଟୋ ଥି ସୁନ୍ଦରୀ ଦେଖି, ସାମନେ ଦେଖିଲି କାଲି ଡହ ଡହ, ଆସିଥିଲା କେଜେ ପାଉଡର ମାଖି, ଆସିଥିଲା କାଜେ ପାଉଡର ମାଖି। ଚାହା ଜଲଖିଆ ଧରି ଆସିଥିଲା ବେଙ୍ଗ ଲେଖେ ଫୋଦ ଫୋଦ। ଚାହା ଜଲଖିଆ ଧରି ଆସିଥିଲା ବେଙ୍ଗ ଲେଖେ ଫୋଦ ଫୋଦ। 60 ନୁହେଁ କି 70 ନୁହେଁ, ପୁରାପୁରି 100 କେଜିଆ ଭୁସ୍କି ଲୋଦୋ, ପୁରାପୁରି 100 କେଜିଆ ଭୁସ୍କି ଲୋଦୋ। ନା ତୁମର କାଣା ପଚରାଲି ଏନ୍ତା, କହେଲା ଭେଲେଣ୍ଟିନା। ଗୋ ଆଗ ନା ଦେଖ, ଭେଲେଣ୍ଟିନା ପଣ୍ଡା ଥିଲା, ଇନୁ ଯୁଡ଼େ ପଣ୍ଡା ଅଛନ୍। ନା ତୁମର କାଣା ପଚରାଲି ଯେନ୍ତା, କହେଲା ଭେଲେଣ୍ଟିନା। ନା ଶୁନିକରି ତାର ମୋର୍ ମୁଡ଼ର କିନ୍ଦରି ଗଲା ଏଣ୍ଟିନା, ମୋର୍ ମୁଡ଼ର କିନ୍ଦରି ଗଲା ଏଣ୍ଟିନା। ପଢ଼ିଛ କେତେ ପଚରାଲି ଯେନ୍ତା, କହେଲା ଏମବିଏ। ପଢ଼ିଛ କେତେ ପଚରାଲି ଯେନ୍ତା, କହେଲା ଏମବିଏ। ମୋର୍ ମନେ ଭାବଲି, ମୁଇଁ ବି ଏମବିଏ, ସେ ବି ଏମବିଏ। ବୋଲେ ଛୁଆ ଖେଲାବା କିଏ, ଛୁଆ ଖେଲାବା କିଏ? ଆର୍ କିଛି ପଚରାବାର ଆଗରୁ ମତେ ଧରେ ନେଲା ଗୁଟେ ବାୟୋଡାଟା। ଆଜକାଲି ଗୁଟେ ନୂଆ ଫ୍ୟାସନ ହେଇଗଲାନ, ନୂଆ ଘରକେ ଗଲେ ଆଜକାଲି ମଡର୍ନ ଝିଅମାନେ ଗୁଟେ ଗୁଟେ ବାୟୋଡାଟା ରଖିଛନ୍। କିଛି ପଚରାବାର ଆଗରୁ କିଛି ବି ପଚରେଇଥିବେ, ବାୟୋଡାଟା ଧରିଛନ୍, ଡିଟେଲ ସବୁ ସେନ ଅଛେ ବୋଲି। ମତେ ଆର୍ କିଛି ପଚରାବାର ଆଗରୁ ମତେ ଧରେ ନେଲା ଗୁଟେ ବାୟୋଡାଟା, କହେଲା, ଡିଟେଲଟା ମୋର୍ ଇନ ସବୁ କିଛି ଅଛେ, ପଢ଼ି ପକ ନାଇଁ ଯେ ଇଟା, ପଢ଼ି ପକ ନାଇଁ ଯେ ଇଟା।